ନୂଆପଡ଼ାରେ ହେବାକେ ଯାଉଛେ ଏମଏଲଏ ଉପନିର୍ବାଚନ। ଆଉ ଇ ସମୟରେ ପ୍ରାର୍ଥୀମାନେ ନିଜର ନିଜର ଆଉ ନିଜର ପାର୍ଟିର ପ୍ରଚାର ପ୍ରସାର ଆରମ୍ଭ କରିଦିଛନ୍। ନୂଆପଡ଼ା ସତେ ଲାଗୁଛେ ଓଡ଼ିଶାର ରାଜଧାନୀ ବାଗିର ବା ରାଜଧାନୀ ବାରି, କାଏଁ ଯେ କି ଇ ସମୟରେ ନୂଆପଡ଼ା ଦୁଲଦୁଲି ଯାଉଛେ ଆଉ ନିର୍ବାଚନର ମାହୋଲ ଗରମା ଗରମ ଅଛେ। ସେଥିର୍ ଲାଗି ଇ ସମୟରେ ନୂଆପଡ଼ା ଯେତେ ଭିଡ଼ କହେଲେ ନାଇଁ ସରେ। ଗାନା ବାଜନା, ପୋଷ୍ଟର ଲଗନୁ କେତନି କେତେ ମହୋତ୍ସବ ବାରି ପୁରାପୁରି ଗହ ଗହ ମହ ମହ ଚହ ଚହ ସୃଷ୍ଟି ହେଇଯାଇଛେ। ଆଉ ଇନକେ ବହୁତ ଲୋକ୍ ଆସିକରି ପ୍ରଚାର ପ୍ରସାର ଆରମ୍ଭ କରୁଛନ୍ ଆଉ ଭିନ୍ ଭିନ୍ ପ୍ରତିଶ୍ରୁତି ବି ଦଉଛନ୍। ତ ଇ ସମୟଟା ଗୁଟେ ଏତ୍କି ଖାସ୍ ସମୟ ଯେ ଲୋକମାନକେ ମୁଇଁ କହିଦେବାକେ ଚାହୁଁଛେଁ, କାଏଁ ଯେ କି ଇ ସମୟରେ ଯଦି ସେମାନେ କିଛିଟା ଧ୍ୟାନ ଦେବେ ବେଲେ ତାଙ୍କର କିଛି ଆଶା ପୂରଣ ହେଇପାରବା ଆଉ କିଛି କିଛି ତାଙ୍କର ଯେନ୍ କଥାଟା ଉଠାବେ ସେଟା ବି ସାଙ୍ଗେ ସାଙ୍ଗ ଆରମ୍ଭ କରିଦେବେ ଆଉ ସେ କାମଟା ସଫଲ ହେବା ବୋଲିକରି ମୁଇଁ ଆଶା କରୁଛେଁ। ପହେଲା ଆମେ କଥା ହେମା କଂଗ୍ରେସ ପ୍ରାର୍ଥୀ ଘାସିରାମ ମାଝୀଙ୍କର ବାବଦରେ। ତ ଆପଣମାନେ ତ ଜାନିଥିବେ, ଘାସିରାମ ମାଝୀ ଆଗରୁ ବି ନିର୍ବାଚନ ଲଢ଼ି ଆସିଥିଲେ କଂଗ୍ରେସ ପ୍ରାର୍ଥୀ ଭାବେ, ଆଉ ବହୁତ ଦିନନୁ ଜଣେ ଆଦିବାସୀ ନେତା ହିସାବେ ନୂଆପଡ଼ା ନିର୍ବାଚନ ମଣ୍ଡଳୀରେ ସେ ଲଢ଼ି ଆସିଛନ୍ ଆଉ ଜଣାଶୁଣା ଜଣେ ନେତା ହେ। ଇଥର ବି ତାଙ୍କେ କଂଗ୍ରେସ ଆଡ଼ୁ ପ୍ରାର୍ଥୀ କରାଯାଇଛେ ଆଉ ସେ ଭୋଟ ମାଗବାର ଲାଗି, ଭୋଟ ଭିକ୍ଷା ଲାଗି ଗାଁ ଗାଁକେ ଯେନ୍ଟା କି ଯାଇକରି ପ୍ରଚାର ପ୍ରସାର ଆରମ୍ଭ କରୁଛନ୍। କେତେବେଲେ ଧାନ ଡୋଲିକେ ଢୁକି ଦଉଛନ୍ ତ କେତେବେଲେ ଟ୍ରାକ୍ଟର ଲଗେ ଧାନ ମଡ଼ା ଲଗକେ ପଲେଇ ଯାଉଛନ୍। କେତେବେଲେ ଲୋକମାନକେ ଇଲା ଧରି କରି ଧାନ କାଟି ଲାଗୁଛନ୍ ତ କେତେବେଲେ ଧାନ ମଡ଼େଇ ଲାଗୁଛନ୍, କେତେବେଲେ ଧାନ ସକଲି ମଗୁଛନ୍। ତ ଯେତେ ବି ଲୋକମାନେ ତାଙ୍କର ସାଙ୍ଗେ ଅଛନ୍, କଂଗ୍ରେସର ଲୋକମାନେ, ସେମାନେ ବି ସେ କାମକେ କିଛି କିଛି ଲୋକ୍ କରୁଛନ୍, ଆଉ ଯେନ୍ମାନେ ବି କଂଗ୍ରେସର କାର୍ଯ୍ୟକର୍ତ୍ତାମାନେ ଅଛନ୍, ସେମାନେ ବି ସେଟାକେ ଦେଖିକରି ଉତ୍ସାହ ହଉଛନ୍, ସେୟାର କରୁଛନ୍ ଭିଡ଼ିଓକେ ଫେସବୁକ୍, ୟୁଟ୍ୟୁବରେ ବା ସୋସିଆଲ ମିଡ଼ିଆରେ। ତ ମୁଇଁ ଆପଣମାନକେ କହିଦେବାକେ ଚାହୁଁଛେଁ, ଯଦି ଆପଣଙ୍କର ଅଞ୍ଚଳରେ ବା ଆପଣଙ୍କର ଗାଁରେ ଧାନ କାଟବାର ଅଛେ ବେଲେ ନେତା ମନ୍ତ୍ରୀମାନକେ ଇ ସମୟରେ ଧାନ କଟେଇ ପାରବେ। ଯେତେ ବି କଂଗ୍ରେସ ପ୍ରାର୍ଥୀ ହଉ, ସେମାନକେ ଗୁଟେ ଗୁଟେ ଇଲା ଦି କରି ଧାନ କଟେଇ କରି ଆପଣ ନିଜର ଧାନ ମାନେ କଟେଇ ପାରବେ। କାଏଁ ଯେ କି ଇଟା ହଉଛେ ଧାନ କାଟବାର ସିଜନ, ତ ଧାନ କଟେଇ ପାରବେ, ମଡ଼େଇ ପାରବେ, ବୁହେଇ ପାରବେ। ଯଦି ଭୁତି ଭୁତା ନାଇଁ ମିଲବାର ବେଲେ ସେମାନକେ ତମେ କାମ କରେଇ ପାରବ, କାଏଁ ଯେ କି ସେମାନେ ଆରାମସେ ତମର କାମ କରିଦେବେ। ତମେ ବି ପୁରାପୁରି ଗୁଟେ ଭିଡ଼ିଓ ବନାବ ଆଉ ସେମାନେ ବି କରି ଲାଗବେ। Not only ଲୋକ ଦେଖାଣିଆ, ବଟ୍ ଅଲସୋ ପୁରାପୁରି କାମ ଶେଷ ପତେ କରବାରଟା, ଇଟା ମୁଇଁ ଆପଣମାନକେ କହି ଦଉଛେଁ। ତ ଇ କଥାଟା ମନେ ରଖୁନ୍ ଯେ ଯେନ୍ ନେତା ମନ୍ତ୍ରୀ ଯେନ୍ କାମଟା ଟିକେ କରୁଛେ, ସେଟାକେ ସମ୍ପୂର୍ଣ୍ଣ ଭାବରେ ତମେ କରେ ମଗାବାର କଥା। ତ କଂଗ୍ରେସର ଯେନ୍ କର୍ମକର୍ତ୍ତା, ଯେନ୍ ଫ୍ୟାନ୍ ମାନେ ଅଛନ୍, ସମର୍ଥକ ଭାଇମାନେ ଅଛନ୍, ତ ସେମାନକେ ମୁଇଁ ହାତ ଯୋଡ଼ି ଅନୁରୋଧ କରବି, ଯଦି ଯଉଛ ବେଲେ କାହାର ଧାନ ଧୁନା କାଟି ଲାଗବ ଆଉ କାହାର ଧାନ ମଡ଼େଇ ଲାଗୁଛ ବେଲେ ମଡ଼େଇ ମୁଡ଼ା ଲାଗବ ଆର୍ ଆସବ, ଯାର ଦ୍ୱାରା କି ସେ ଲୋକର କାମଟା ସିଦ୍ଧି ହେଇପାରବା ବା ସିଦ୍ଧ ହେଇପାରବା, ଆଉ ତାର କାମ ଗୁଟେ ଯେନ୍ଟା ବି ତମେ ସରେଇ ଦେଲେ ସେ ଲୋକ ତମକେ ଆଶୀର୍ବାଦ ପ୍ରଦାନ କରବା ଆଉ ଭୋଟ ସମୟରେ ବି ତମକେ ତାର ଫଲଟା ମିଳିପାରବା। ତ ବହୁତ ବହୁତ ଧନ୍ୟବାଦ ଦେବି ଘାସିରାମ ମାଝୀକେ, କାଏଁ ଯେ କି ସେ ଜଣେ ଆଦିବାସୀ କରି ଏନ୍ତି କାମ କରିପାରୁଛନ୍। ଆରୁ ଆଦିବାସୀର ପାୱାର ଆପଣମାନେ ଜାନିଥିବେ, ଆମେ ଆଦିବାସୀ ଲୋକ, ତ ଆଦିବାସୀ କାମ କରି କରି ଆମେ ଦେଖେଇ ବି ଦି ପାରମୁ। ତ ଇଟା ତ ଥିଲା ଆମର ଘାସିରାମ ଆଜ୍ଞାଙ୍କର ବିଷୟରେ। ଇହାଦେ କଥା ହେମା ବିଜେଡି ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ ମ୍ୟାଡ଼ମଙ୍କର ବାବଦରେ। ତ ଆପଣମାନେ ଜାନିଥିବେ, ସ୍ନେହାଙ୍ଗିନୀ ଛୁରିଆ ମ୍ୟାଡ଼ମ ଆଗରୁ ବି ବିଜେଡିରେ କାମ କରି ଆସିଛନ୍, ଆଉ ତାଙ୍କର ଜିଲ୍ଲାରେ ବି ସେ କରି ଆସୁଥିଲେ, ଆଉ ଇହାଦେ ଆମର ନୂଆପଡ଼ା ଜିଲ୍ଲାରେ ତାଙ୍କର ମାମୁଁ ଘର କୁହାଯାଉଛେ, ସେ ଜାଗାରେ ଆସିକରି ବି ସେ କାମ କରବାକେ ଚାହୁଁଛନ୍, ଆଉ ବିଜେଡି ତରଫରୁ ତାଙ୍କେ ପ୍ରାର୍ଥୀ ଟିକେଟଟା ମିଲିଛେ। ତ ସ୍ନେହାଙ୍ଗିନୀ ମ୍ୟାଡ଼ମ, ଆପଣଙ୍କର ବି ମୁଇଁ ଭିଡ଼ିଓ ବହୁତ ଦେଖିଛେଁ, ଆପଣଙ୍କର ବି ପ୍ରଚାର ପ୍ରସାର ବହୁତ ଭଲ ଲାଗୁଛେ। ତ ଯେତେ ବି ବିଜେଡି ସମର୍ଥକ ମାନେ ଅଛନ୍, ଯେନ୍ ଫ୍ୟାନ୍ ମାନେ ଅଛନ୍, ଯେତେ ବି ପ୍ରଚାର ପ୍ରସାର କରି ଯାଉଛନ୍, ତ ସ୍ନେହାଙ୍ଗିନୀ ମ୍ୟାମ୍ ବା ସ୍ନେହାଙ୍ଗିନୀ ଛୁରିଆ ମ୍ୟାଡ଼ମ ଲୋକମାନକେ ଆଦର କରୁଛନ୍, ସ୍ନେହ କରୁଛନ୍, ପୋଟଲେ ନଉଛନ୍, କେତେ ପୁରାପୁରି ଲାଡ଼େ ଗେଲେ ସୁଖେ ରଖୁଛନ୍। ତ ଯେନ୍ ବୁଢ଼ା ବୁଢ଼ୀ ଲୋକ ହଉ କିମ୍ବା ପିଲା ଛୁଆକେ ଆପଣ ଯେନ୍ ଆଦର କରୁଛନ୍, ସେ ଆଦରଟା ଖାଲି ଟିକେ କଲେ ନାଇଁ ହୁଏ। ସେ ପିଲା ଛୁଆ କାହାର ଘରେ ବହି ପତ୍ର ଅଛେ କି ନାଇଁ, ପାଠ ସାଠ ପଢୁଛୁ କି ନାଇଁ, ତୋର୍ ବୁଆ ମୁଆ ଦାଦନ ଯଉଛତ୍ କେଁ ବୋଲିକରି ଟିକେ ଟିକେ ପଚରେଇ କରି ଭୋଟ ଦେବା ସମୟାନେ ସେମାନକେ ବହି ପତର ଆଉ ସେଟା ଯାହା ବି ହଉ, ସେଟା କିଣି କୁଣା ଦେଲେ, କଲମ, ଖାତା, ପେନ୍, ସେ ସମୟରେ କିଛି କିଛି ସେମାନକେ ହେଲ୍ପଟା ମିଲି ପାରବା। ତ ବିଜେଡିର କର୍ମକର୍ତ୍ତା ଆଉ ବିଜେଡିର ଫ୍ୟାନ୍ ମାନକେ କହିଦେବାକେ ଚାହୁଁଛେଁ, 25 ବର୍ଷରେ ଯେନ୍ ହିସାବରେ ବିଜେଡି କାମ କରିଛେ, ସେଟାକେ ଆମେ ଭୁଲି ନାଇଁ ପାରୁଁ। ଆଉ ଆପଣକେ ଯେନ୍ ହିସାବରେ କାମ କରିଛନ୍, ତାର୍ ଫଲାଫଲଟା ବି ଇ ନିର୍ବାଚନରେ ମିଳିଯିବା। ହଁ, କିଛି ତ ଠିକ୍ କାମ କରିଥିଲେ 20-20 ବର୍ଷ ପରେ, ଯେନ୍ଟା କି ହସ୍ପିଟାଲ ବନେଇଥିଲେ, ରୋଡ ରାସ୍ତା ବନେଇଥିଲେ 20 ବର୍ଷ ପରେ। ଭିକେ ପାଣ୍ଡିଆନର ଆଇଡିଆ ହଉ କିମ୍ବା ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର, ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଆଇଡିଆ ହଉ, ସେ କାମଟା ଠିକ୍ କରିଥିଲେ। ହେଲେ ଯେନ୍ କାମଟା କରି ନାଇଁ ପାରଲେ, ସେଟା ହଉଛେ ଡକ୍ଟର ଅଭାବ। ଯେନ୍ କାମଟା କରି ନାଇଁ ପାରଲେ, ଶିକ୍ଷାର ଅଭାବ। ଯେନ୍ କାମଟା କରି ନାଇଁ ପାରଲେ, ପଶ୍ଚିମ ଓଡ଼ିଶାକେ ଅଣଦେଖା କଲେ, ସେଟା ରହିଗଲା। ସେ କାମଟା ବି ଇଥର ଯଦି ବିଜେଡି ଯଦି ଜିତବା ବେଲେ ନିହାତି ଭାବରେ ଆଗକେ ହେବା ବୋଲିକରି ମୁଇଁ ଭାବୁଛେଁ। ତ ବିଜେଡିର ସମର୍ଥକ ଭାଇମାନେ ନିହାତି ଭାବରେ ଯେନ୍ କାମଟା କରୁଛନ୍, ଲୋକକେ ଶ୍ରଦ୍ଧା, ଆଲିଙ୍ଗନ, ଲୋକକେ ଯେନ୍ ସ୍ନେହ ଆଦରଟା କରୁଛନ୍, ସେନ୍ତି ଆଦର ଦି କରି ପୁରାପୁରି ଲୋକମାନକେ ଆଦର କରବେ ବୋଲିକରି ଆଶା କରୁଛେଁ। ଆଉ ଆପଣମାନେ ବି ଯଦି ଧାନ ଧୁନି କାଟି ଦେବାକେ ଚାହୁଁଛନ୍, ଧାନ କାଟି ପାରବେ, ଧାନ ମଡ଼େ ଲାଗି ପାରବେ। ତାରପରେ ଯେନ୍ କାମଟା ରହିଯିଛେ, ସେ କାମଟା ରହିପାରବେ, କାଏଁ ଯେ କି ସେ କାମଟା କରିଦେଲା ପରେ ଆପଣମାନକେ ବି ତାର ଆଶୀର୍ବାଦଟା, ଫଲାଫଲଟା ନିହାତି ଭାବରେ ମିଳିପାରବା। ତ ଇହାଦେ ଆମେ କଥା ହେମା ଜଣେ ଜଣାଶୁଣା ଆଉ ଜଣେ ପ୍ରସିଦ୍ଧ ମନ୍ତ୍ରୀ ରାଜୁ ଢୋଲକିଆଙ୍କର ପୁଅ ଜୟ ଢୋଲକିଆଙ୍କର ବାବଦରେ। କାଏଁ ଯେ କି ସେ ବିଜେଡି ଛାଡ଼ିକରି ବିଜେପିକେ ଯାଇଥିଲେ। ତାଙ୍କର ବାପା ଯେତେବେଲେ ଥିଲେ, ତ ସେତେବେଲେ ବିଜେଡିରେ ଥିଲେ ଆଉ ଏତେ ଏତେ ବର୍ଷ ସେ ବିଜେଡିରେ ସାଙ୍ଗେ କାମ କରି ଆସଲେ ଆଉ ଶେଷରେ ଜୟ ଢୋଲକିଆ ବିଜେଡିକେ ଛାଡ଼ିକରି ବିଜେପିକେ ଡେଗି ଦେଇଥିଲେ। ଆଉ ତାଙ୍କର ମୃତ୍ୟୁ ହେଲା ପରେ ସେ ଉପନିର୍ବାଚନ ହଉଛେ, ତ ଇହାଦେ କୁହାଯାଉଛେ ଯେ ଜୟ ଢୋଲକିଆ ଫେର୍ ଥରେ ନୂଆପଡ଼ାରେ ବୋଲିକରି କିଛି ଲୋକଙ୍କର ମୁହଁନୁ ଶୁନବାକେ ମିଲୁଛେ ବା ଲୋକଲୋଚନକେ ଆସବାକେ ଯାଉଛେ। ତ ଜୟ ଢୋଲକିଆର ବି ବହୁତ ଜୋରଦାର ଯେନ୍ଟା କି ପ୍ରଚାର ପ୍ରସାର ଚାଲିଛେ, ଯେନ୍ଟା କି କେନ୍ଦ୍ରରେ ଫୁଲ, କେନ୍ଦ୍ରରେ କମଲ, ତାରପରେ ଷ୍ଟେଟ୍‌ରେ କମଲ ଆଉ ନୂଆପଡ଼ାରେ ବି କମଲ ବୋଲିକରି ଭିନ୍ ଭିନ୍ ଇନଷ୍ଟାଗ୍ରାମର ମାନେ, ଇନଫ୍ଲୁଏନ୍ସର ମାନେ ଭିଡ଼ିଓ ବନେଇ ବସଲେ ନା। ତ ସେମାନେ ତାଙ୍କର୍ ଇଚ୍ଛା ଅନୁସାରେ ବନଉଛନ୍ କି ତାଙ୍କେ ବନାବାର୍ ଲାଗି କୁହାଯାଇଛେ, କହି ନାଇଁ ପାରେଁ। ନାଇଁ ତ ହେନ୍ତି ଭିଡ଼ିଓ ମାନେ ଦେଖବାକେ ମିଲୁଛେ, ଯେନ୍ତା କି ଆମର୍ ନୂଆପଡ଼ା ଜିଲ୍ଲାର ସୁନୀଲ ବ୍ଲଗର ବା ସୁନୀଲ ଅଫିସିଆଲ, ତାଙ୍କର୍ ଇନଷ୍ଟାଗ୍ରାମରେ ଦେଖବାକେ ମିଲୁଛେ। କ୍ରିଷ୍ଣା ବୋଲିକରି ଜଣେ ଅଛନ୍ ନୂଆପଡ଼ାର, ତାଙ୍କର୍ ଗୁଟେ ସେଥିରେ ଦେଖବାକେ ମିଲୁଛେ। ତାରପରେ ଭାନୁମତୀ ଆଉ ଭାନୁମତୀଙ୍କର ତାଙ୍କର୍ ସେ ଛୁଆ ଗୁଟେ ଅଛେ, ତାଙ୍କର୍ ତି ଏନ୍ତେ ଏନ୍ତେ ଭିଡ଼ିଓ ଦେଖବାକେ ମିଲୁଛେ। ଆଉ ଭିନ୍ ଭିନ୍ ଅଛେ, ସେଥିରେ ଦେଖବାକେ ମିଲୁଛେ ଯେ ଇଥର କମଲକେ ଜିତାଲେ ଠିକ୍ ହେତା ବୋଲିକରି ତାଙ୍କର୍ ଭିଡ଼ିଓଟା ମାନେ ଦେଖବାକେ ମିଲୁଛେ। ସେଟା ତାଙ୍କର୍ ଇଚ୍ଛା ଅନୁସାରେ ବନଉଛନ୍ କି ତାଙ୍କେ ବନାବା କାଜେ କୁହାଯାଇଛେ, ସେଟା କହି ନାଇଁ ପାରେଁ, ହେଲେ ସେମାନେ ସେଟା ବନଉଛନ୍। ତ ଆଉ ଜୟ ଢୋଲକିଆ ଗାଁ ଗାଁକେ ଯିକରି ଛୁଆ ପିଲାକେ ବି ଆଦର କରୁଛନ୍, ଛୁଆ ପିଲାମାନକେ ପୋଢ଼ଲଉଛନ୍, ଛୁଆ ପିଲାମାନକେ ଯେନ୍ଟା କି ଆଲିଙ୍ଗନ କରୁଛନ୍, ଲୋକ୍ ବାକ୍ ମାନକେ ଯେନ୍ଟା କି ଜୁହାର କରି କରି ଭୋଟ ଭିକ୍ଷା ମାଗୁଛନ୍। ତ ମୁଇଁ କହିଦେବାକେ ଚାହୁଁଛେଁ, ଇଟା ହଉଛେ ଭଲ୍ ସୁଯୋଗ, ଯେନ୍ ସୁଯୋଗରେ କି ତମେ ତମର୍ ପିଲା ଛୁଆର୍ ଲାଗି ବହି ପତର, ପ୍ୟାଣ୍ଟ ସାର୍ଟ, ଖେଲ୍ କୁଦ୍‌ର ସାମାନ ପତର ତମେ ମାଗି ପାରବ, କ୍ରିକେଟ, ଫୁଟବଲ ଯାହା ବି ହଉ କରି ପାରବ। କାଏଁ ଯେ କି ଇ ସମୟରେ ନେତା ମନ୍ତ୍ରୀ ମାନେ ପାଖେ ଫଣ୍ଡ ବି ଥିସି, ଆଉ ଇ ସମୟରେ ଦେସନ୍ ବି। ଗାଁରେ ଯଦି ଲାଇଟ୍ ନାଇଁ ନା, ସାଙ୍ଗେ ସାଙ୍ଗେ ଲଗେଇଦେବେ, ଗାଁରେ ଯଦି କିଛି ଅସୁବିଧା ହେଇଛେ, ତମକେ ସେଟା କରେଇଦେବେ। କାଏଁ ଯେ କି ଇ ସମୟରେ କମ୍ପିଟିସନ୍ ଚାଲିଥିସି, ତୁଇ ସେ କେତେକ୍, ମୁଇଁ ସେ କେତେକ୍, ତୁଇ ସେ କେତେକ୍, ମୁଇଁ ସେ କେତେକ୍, କେନ୍ ଜିତବା, କେନ୍ ହାରବା, କେନ୍ ଠିକ୍ କାମ କରବା, ମୁଇଁ କାମ କରବି। ତ ଇ ଟାଇମରେ ଏକା ହେଇପାରସି ଭାଇ। ତମେ ଯଦି ତମର ଗାଁର ଲାଗି କିଛି ଗୁଟେ କରଉଛ ବେଲେ କର, ଭୋଟ ଯାହାକେ ଦିଅ, ମ୍ୟାଟର ନାଇଁ କରେ, ହେଲେ କାମଟା ତମେ କରାହ। ତ ଭୋଟ ତ ବହୁତ ଲୋକ୍ ଖେଲସନ୍, ଭୋଟ ରାଜନୀତିକେ ଗୁଟେ ପ୍ରକାରର କାଣା ବନେଇଦେଲେ ନା, ଆପଣମାନେ ଭାବି ପାରୁଥିବେ ଯେ ତମେ ତମର କାମ କରାହ। ଗାଁର ଲୋକକେ ମୁଇଁ ହାତ ଯୋଡ଼ି କରି ଅନୁରୋଧ କରୁଛେଁ, ଭୋଟ ମାଗି ଆସିଥିଲେ, ତମକେ ସ୍ନେହ ଶ୍ରଦ୍ଧା କରୁଥିଲେ, ଯେନ୍ଟା ଦଉଥିଲେ ସେଟା ତମେ ଇନକାର ନାଇଁ କର, ସେଟା ତମେ ସ୍ୱୀକାର କରିନିଅ। ଯେନ୍ଟା ବି ଦିଅତ, ଯେନ୍ଟା ବି ଦିଅତ, ଯାହା ବି ଦିଅତ, ଇଟା ଦିଅତ, ସେଟା ଦିଅତ, ଯାହା ଦିଅତ, ତମେ ସ୍ୱୀକାର କରିନିଅ ଭାଇ, ଭୋଟ ଯାହାକେ ଦିଅ। ତ ଆପଣମାନେ ଭାବି ପାରୁଥିବେ। ତ ଜୟ ଢୋଲକିଆ ଆଜ୍ଞା ଆଉ ବିଜେପିର କର୍ମକର୍ତ୍ତା ଆଉ ବିଜେପିର ସମର୍ଥକ ଭାଇମାନକେ କହେବି ଯେ ରଙ୍ଗ ବଦଲାଲେ ନାଇଁ ହୁଏ, ରଙ୍ଗ ବଦଲାଲେ ନାଇଁ ହୁଏ, କାମ କଲେ ହେବା, ରଙ୍ଗ ତ ଟେଣକୋ ବି ବଦଲାସି। ରଙ୍ଗ ବଦଲାଲେ ନାଇଁ ହୁଏ, କାମ କରବାକେ ହେବା। ନାଁ ଚେଞ୍ଜ କଲେ ନାଇଁ ହୁଏ, ନାଁ ଚେଞ୍ଜ କଲେ ନାଇଁ ହୁଏ, ନିଜେ ଗୁଟେ ସେନ୍ତି କାମ କଲେ ହେବା। ତ ତମେମାନେ ଠିକ୍ କାମ କର, ତମର୍ କାମକେ ତମେ ରଖ, ତମର୍ କାମକେ ତମେ ଦେଖାହ। ଆଚରଣ ବିଧି ବୋଲି କରି ମଦ ଦୋକାନକେ ଯଦି ବନ୍ଦ କରି ପାରୁଛ, ତ ଇଟା ଇ ସମିଆର ସରକାରକେ ମୁଇଁ କହୁଛେଁ, କାଏଁ ଯେ କି ଇ ସମିଆରେ ବିଜେପିକେ ସାଥ ଦେବାର୍ ଲାଗି, ବିଜେପିକେ ଜିତାବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ଆସିକରି ଇ ପାଖେ ଯେନ୍ କଥାଟା କହୁଛନ୍, କିଛି ଦିନ ଗଲା ପରେ ନିର୍ବାଚନ ଆଚରଣ ବିଧି ଲଗେଇଦେବେ, ମଦ ଦୋକାନ ମାନେ ବନ୍ଦ। ମଦ ଦୋକାନ କାଏଁ ଯେ ବନ୍ଦ କରସ? ମଦ ଦୋକାନ ଥିଲେ କାଣା ଅସୁବିଧା ହଉଛେ? ସେ ନିର୍ବାଚନ ଆଚରଣ ବିଧି ଲଗାସ ଯେ ମଦ ଦୋକାନ ମାନେ ଖୋଲା ଥିଲେ କାଏଁ ଅସୁବିଧା ହେସି କେଁ? ମଦ ପିକରି ଗୁଏଲ ମାର୍ ଲାଗବେ ବୋଲି ଭାବସନ୍ କେଁ? ମଦ ହଉଛେ ଗୁଟେ ରେଭିନ୍ୟୁ ଜେନେରେଟ୍ କରବାର୍ ମାଧ୍ୟମ କେଁ ହୋ? ତମର ସରକାର, ବିଜେପି ସରକାର 70-70ଟା ମଦ ଦୋକାନ ଖୋଲିଛେ ଆର୍ ଖୋଲବା କାଜେ ନିଷ୍ପତ୍ତି ନେଇଛେ। 70-70ଟା ବନ୍ଦ ଥିଲା, ତିନ୍ ତିନ୍ଟା କାରଖାନା ଖୋଲବାକୁ ନିଷ୍ପତ୍ତି ନେଇଛେ। ଆଉ କାଏଁ ଯେ ବନ୍ଦ କରୁଛ? ମଦ ଦ୍ୱାରା ଯଦି କଲହ ସୃଷ୍ଟି ହଉଛେ ବେଲେ ମଦକେ କାଏଁ ଯେ ସମ୍ପୂର୍ଣ୍ଣ ବନ୍ଦ ନାଇଁ କରି ପାରବାର୍? ତମର ନିର୍ବାଚନ ସମୟରେ ତମେ ବନ୍ଦ କରବ ଆର୍ ଗାଁର ଲୋକ୍ ପିଇକରି କଲହ ସୃଷ୍ଟି ହେବେ ଆର୍ ଗାଁର ଲୋକ୍ କୋଲହଲ ହେଇକରି ନିଜର ପରିବାରରେ ଗାଲି ଝଗଡ଼ା ମାର୍ ଗୁଲ୍ ଲାଗୁଥିବେ ଯେ ଠିକ୍ ଲାଗବେ, ଆର୍ ତମର ହେ ଲଗେ ନାଇଁ ଲାଗବେ ବୋଲିକରି ବୁଦ୍ଧି କରିଛ। ଶୁନ, ନୂଆପଡ଼ାବାସୀର ଲୋକ୍, ଆମର ଅଞ୍ଚଳର ଲୋକ୍, କାଣା ହଉଛେ, ତମେ ମାନେ ବି ତମର ମାନକର ଲାଗି ହଉଛେ, ଆମର ଅଞ୍ଚଳର ଲୋକମାନକର ଲାଗି ହଉଛେ। ତ ମୁଇଁ ସେ କଥାଟା ଧୀରେ ଧୀରେ କହୁଛେ, ଆପଣମାନେ ଶୁନୁନ୍। ବିଜେଡି ସରକାର ଥିଲା, ମଦ ବନ୍ୟା କରିଦେଲା ଓଡ଼ିଶାରେ, ସବୁ ଗାଁ ଗାଁରେ ମଦ ଦୋକାନ ଖୋଲିଲା। ବିଜେପି ସରକାର ଆସିଛେ, 70-70ଟା ବନ୍ଦ ଥିବାର ମଦ ଦୋକାନ ଖୋଲିଛେ। ବିଜେଡି ସମୟରେ ଯେନ୍ ମଦ ଦୋକାନ ଅଧିକ ମଦ ବିକବା, ତାକେ ପୁରସ୍କାର ଦିଆଯିବା କହେଲା। ବୁଦ୍ଧିମାନ ପଢ଼ା ଲିଖା ଲୋକମାନଙ୍କର ବୁଦ୍ଧି ଦେଖ, ମଦକେ ପ୍ରୋତ୍ସାହନ ଦଉଛନ୍ ଭାଇ। ଏନ୍ତି ହେବା ହିନ୍ଦୁ ରାଜ୍ୟ, ଏନ୍ତି ହେବା ରାମ ରାଜ୍ୟ, ଏନ୍ତି ହେବା? ଆପଣମାନେ ଭାବି ପାରୁଥିବେ। ଗୁଟେ କାଣା କହେସନ୍ କି ଗୁଟେ କାମ କରସନ୍ ଆଉ ଗୁଟେ ଦେଖନିଆ କାମ କରସନ୍। ସେନ୍ତି ହେ, ଗୁଟେ ଇ କାମ କରୁଥିବେ, ଗୁଟେ ସେ କାମ କରୁଥିବେ, ଗୁଟେ ଦେଖନିଆ କାମ, ଗୁଟେ ଭିତିରିଆ ସରି କାମ। ତ ଇ କାମ କଲେ ନାଇଁ ହୁଏ। ଯେନ୍ କାମ କରୁଛ ଠିକ୍ ଠାକ୍ କର। ଗାଁର ଲୋକ୍ ବୁଝ, ମା ମାନେ ବୁଝ, ଗାଁର ଲୋକମାନେ ବୁଝ। ଆମେ ଆଦିବାସୀ ହେ, ଆମର୍ ଡୁମା ଇଟା ପିସି, ଆମର୍ ଡୁମାକେ ମନ୍ତର ପସୁଁ, ଆମର୍ ଡୁମା ମଦୁଆ ଡୁମା ହେ, ମଦର ବିନା ଚଲି ନି ପାରେ। ଆଦିବାସୀ ଭାଇମାନେ, ତମକେ ଯଦି ତମର୍ ଡୁମାକେ ଯଦି ମନ୍ତର ପବାର ଅଛେ, 10-10 mlର ମଦ ସିରିଞ୍ଜ ଆନିକରି ହସ୍ପିଟାଲରୁ ଦିଅ ନା, ହସ୍ପିଟାଲ କେମିଷ୍ଟ ଦୁକାନରୁ ଆନିକରି ଦିଅ ନା, ଆଲକୋହଲ ବୋଲିକରି ସେ ପାଖରେ ବିକି ହୋ। ତମେ ପିଇବାର ଗୁଟେ ବାହାନା କରି କରି ତମେ ମଦକେ ରାଜ୍ୟରେ ଚଲଉଛ। ଅବକାରୀ ବିଭାଗ ଜାନି ଶୁନି କରି ବନ୍ଦ ଅଛେ। ଅବକାରୀ ବିଭାଗ ତମର ମଦ ଯେନ୍ ସରକାରୀ ମଦ ଦୁକାନ ମାନେ ଅଛନ୍, ସେଥିରେ ସିସିଟିଭି ଲଗେଇଛ, ସେ ତମର ସିସିଟିଭି କାଏଁ କାମକେ ଆସିଛେ? କାହାକେ ପାଉଚ୍ ଦିଆଯାଉଛେ, କିଏନେ 50-50, 100-100ଟା ନଉଛେ, କେନ୍ କେନ୍ ପାଖେ ଶାଖା ଅଛେ, ତମେ ଜାନି ଜାନି କରି ବି ତମେ ଚୁପ୍ ଅଛ। କାଏଁ ଯେ କି ସେ ସରକାରୀ ମଦ ଦୁକାନ ମାନେ ବଡ଼ ବଡ଼ଟା ଯେନ୍ ହୋଲସେଲ୍ ଅଛେ, ସେମାନେ ତମର ସଙ୍ଗେ ଡିଲ୍ କରିଥିବେ ଯେ ଇଟା ଇ ଖୋଲିଥିବା, ଇଟାକେ ନାଇଁ ଧରବୁ, ଇଟା ଧରଲେ ମୁଇଁ ତୋକେ ଇଟା ଏଥିରେ ଭରନା ଦେଇଦେବି, ତୁଇ ଖୋଲଲେ ଇଟାର ଭରନା ଦେଇଦେବି ବୋଲି କରି କହୁଥିବେ। ସେଥିର୍ଲାଗି ଅବକାରୀ ବିଭାଗ ଚୁପ୍। କରପସନ୍ କେନ୍ ନ ଚାଲୁଛେ, ଆପଣମାନେ ବୁଝିପାରୁଥିବେ। କରପସନ୍ ସାଇକ୍ଲିଂ ହିସାବରେ ଚାଲିଛେ କେଁ ଇଟା। ତ ଭାଇ, सब मिलके हम बना रहे हैं, ଆପଣମାନେ ବୁଝିପାରୁଥିବେ, ଇ ହିସାବରେ ଚାଲିଛେ। ତ ଆମର୍ ପଶ୍ଚିମ ଓଡ଼ିଶାର ଲୋକମାନକେ ମୁଇଁ କହିଦେବାକେ ଚାହୁଁଛେ, ଯେନ୍ମାନେ ଇନଷ୍ଟାଗ୍ରାମର ଇନଫ୍ଲୁଏନ୍ସର ମାନେ କହିଦେବାକେ ଚାହୁଁଛେ, ଯେନ୍ମାନେ କି ୟୁଥ୍ ମାସ୍ ମାନେ ଅଛ, ଯେନ୍ମାନେ ଧଙ୍ଗରା ପିଲା ଛୁଆ, ଧଙ୍ଗରା ଧାଙ୍ଗରି ଇନଷ୍ଟାଗ୍ରାମର, ୟୁଟ୍ୟୁବର ମାନେ ଅଛ, ତମେ ମାନେ ନିଜକେ ନିଜ୍ ବି ତମେ ମାନେ କିଛିଟା ଲୋକ୍ ବୁଝି ନି ପାରବାର୍। ଯେନ୍ମାନେ କି ଆମର୍ କଳା, ସଂସ୍କୃତି, ପରମ୍ପରା ବାବଦରେ ବୁଝବାର୍ କଥା, ସେମାନେ ବୁଝି ନି ପାରବାର୍। ତ ସେମାନେ ସଚେତନ କରବାର୍ କଥା ଯେ ଆମର୍ କୋଶଲି ଭାଷାକେ ଗୁଟେ ଭାଷାର ମାନ୍ୟତା ମିଲବାର୍ କଥା, କୋଶଲ ରାଜ୍ୟ ହେବାର୍ କଥା ବୋଲିକରି ଦିନେ ଆଧେ ହେଲେ ଗୁଟେ ଭିଡ଼ିଓ ନାଇଁ ପକାବାର୍। ଆମର୍ ଏନର୍ ୱେବ୍ ମିଡ଼ିଆ ମାନେ, ଡିଜିଟାଲ ମିଡ଼ିଆ ମାନେ ଚୁପ୍ ଅଛନ୍, ନାଇଁ ପକାବାର୍। କାଏଁ ହେଲା ଯେ ମୁଇଁ ବୁଝି ନାଇଁ ପାରେ। ସେମାନେ ଭାବୁଥିବେ ଯେ ଆମେ କହିଦେଲେ ହେବା କେ। କିଏ କହୁଛେ ମୁଇଁ ଚାକରିଆ ହେ, ମୁଇଁ ସେଥିରେ ନାଇଁ ପଡ଼େ। କିଏ କହୁଛେ ମୁଇଁ ବିଜନେସମ୍ୟାନ୍ ହେ, ମୁଇଁ ସେଥିରେ ନାଇଁ ପଡ଼େ। କିଏ କହୁଛେ ଏ ଛାଡ଼ ହୋ, ହେଥିରେ ଆମକେ କାଣା ମିଲବା? ଭାଇ, ହେନ୍ତି ଯଦି ହେଇଥିତେ ବେଲେ ନା ଭାରତ ସ୍ୱାଧୀନ ହେଇଥିତା, ନା ସବୁ ଲୋକ୍ ମିଶିଥିତେ, ଆଉ କହିଥିତେ ବେଲେ ଅଲଗା ଅଲଗା ରାଜ୍ୟ ହେଇପାରିଥିତା, ତେଲେଙ୍ଗାନା ହେଇପାରିଥିତା, ଯାହା ବି ହେଇଥିତା। ତ ଦେଖ, ଇ ଆମର୍ ଅଞ୍ଚଳରେ କେତେ ଅନ୍ୟାୟକାରୀ ନେତା ମନ୍ତ୍ରୀମାନେ ଅଛନ୍, ଯେନ୍ ଅନ୍ୟାୟକାରୀ ନେତା ମନ୍ତ୍ରୀମାନେ କି ଭୋଟ ଆଗରୁ ମତେ କୋଶଲ ରାଜ ଦରକାର, ମତେ କୋଶଲି ସମ୍ବଲପୁରୀ ଭାଷା ଦରକାର, କୋଶଲ ରାଜ ଦରକାର କହୁଥିଲେ, ସେମାନେ ଚୁପ୍। ଯେନ୍ ମାନେ କି ଚିଠି ଲେଖିକରି ଦଉଥିଲେ ଯେନ୍ ଏମଏଲଏ ମାନେ, ଯେନ୍ ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ ଯେ ମଙ୍ଗଲୁ ଚରଣଙ୍କର ଭୁଖା ୟୁନିଭର୍ସିଟି ମାନକରେ, କଲେଜ ମାନକରେ ପଢ଼ା ଯାଉ, ସେ ଆଜ୍ ଚୁପ୍। ଯେନ୍ ଲକ୍ଷ୍ମଣ ବାଗ କହୁଥିଲେ ଯେ ମତେ କଣ୍ଟାବାଞ୍ଜି ଦରକାର, ଜିଲ୍ଲା ଦରକାର, ମତେ କୋଶଲ ରାଜ ଦରକାର, ତାଙ୍କର ପାଟି ଚୁପ୍। ଟଙ୍କ, ପ୍ରଦୀପ, ଜୟନାରାୟଣ ଚୁପ୍। ଆଉ ବିଜେଡିର୍ ବର୍ଷା ସିଂ ବରିହା, ଇଟା ରାମ ଭଗବାନଙ୍କର ଏରିଆ ହେ, ଇଟା ରାମ ଭଗବାନଙ୍କର ମାମୁଁ ଘର ହେ, ଇତିର୍ ବାବଦେ ତମେ ନାଇଁ ଜାନିକରି କେନ୍ତା କହୁଛ? ତମେ କାଣା ଜାନିଛ ଆମର୍ ମାରାଗୁଡ଼ା ସଭ୍ୟତା ବାବଦରେ? ଇନରେ ଭିନ୍ ଭିନ୍ ଅଲଗା ଅଲଗା ସବୁ କିଛି ଅଛେ, ଅଲଗା ଅଲଗା ସବୁ କିଛି ଅଛେ ବେଲେ ବିଧାନସଭାରେ କାଏଁ ଯେ ଚୁପ୍? କାଏଁ ଯେ ଆପ୍ଲିକେସନ୍ ଦେବା କାଏଁ ଯେ ଚୁପ୍? କାଏଁ ଯେ ଆମର୍ ପରମ୍ପରା, ଆମର୍ ଭାଷା, ଆମର୍ କୋଶଲ ଭାଷା, କୋଶଲି ଭାଷା ଲାଗି ନାଇଁ ଲଢ଼ବାର୍? ତ ବହୁତ ଲୋକ୍ କନଫ୍ୟୁଜ୍ କରସନ୍, ବହୁତ ଲୋକ୍ ବିଗଡ଼ାସନ୍ କଥାଟାକେ। କୋଶଲି ନାଇଁ ସେ ଭାଷା, ସମ୍ବଲପୁରୀ ଭାଷା ହେ। ସମ୍ବଲପୁରୀ ବାଲେ ଗୁଟେ କିଛିଟା ଅଛନ୍, ସେମାନେ କି କାଣା ତାଙ୍କର୍ ମାଇଣ୍ଡରେ ଅଛେ, ସେଟା କହି ନାଇଁ ପାରେ। ହେଲେ ଯେତେବେଲେ ପ୍ରୟାଗ ଦତ୍ତ ଯୋଶୀ ଥିଲେ, ସେ ସମୟରେ 10ଟା ଜିଲ୍ଲା ସମ୍ବଲପୁରୀ ଭାଷା ଭିନ୍ ଭିନ୍ କରି ବହୁତ ସୃଷ୍ଟି ଝଗଡ଼ା ଚାଲିଥିଲା। ସେ ସମୟରେ ସମଝୋତା ହେଇ ସାରିଛେ ଯେ କୋଶଲି ଭାଷା ହେ ବୋଲିକରି। ହେଲେ ଇହାଦେ ବି ଆମେ ସମ୍ବଲପୁରୀକେ ସମ୍ବଲପୁରୀ ଗୀତ୍ ବୋଲୁଛୁଁ, ଭାଷାକେ କୋଶଲି ବୋଲୁଛୁଁ, ଏଥିରେ କିଛି ନାଇଁ ନା, ବିବାଦ ସୃଷ୍ଟି କରବାର୍ ନାଇଁ ନା। ତ ଇଟାକେ ଆମେ ବିବାଦ ସୃଷ୍ଟି କରବାକେ ନାଇଁ ଚାହେଁବାର୍। ଭାଷା ଗୁଟେ ହେ, ଆମର୍ 10ଟା ଜିଲ୍ଲାର ଭାଷାକେ ଗୁଟେ ମାନ୍ୟତା ଦେବାର୍ ଲାଗି କୋଶଲି ବୋଲିକରି କୁହାଯାଉଛେ, କୋଶଳ ଅଞ୍ଚଳର ହିସାବରେ ନାଁ ଦିଆଯାଇଛେ, ହେଲେ ଲୋକମାନେ ବୁଝବାକେ ଚେଷ୍ଟା ନାଇଁ କରବାର୍। ତ ଇଟା ହେବାର୍ କଥା, ତ ଇତାର ଆବାଜ ଉଠାବାର୍ କଥା। ଆର୍ ଗୁଟେ ବଡ଼ କଥା ମୁଇଁ ଆପଣମାନକେ କହି ଦଉଛେଁ ଯେ ଇ ଯେନ୍ ନେକ୍ସଟ ପ୍ରିଭିୟସ୍ ଯେନ୍ ଇଲେକ୍ସନ୍ ନାଇଁ ଥିଲା କେଁ, ସେ ସମୟରେ କାଣା ହେଲା କି ବିଜେପି ଗୁଟେ ମ୍ୟାନିଫେଷ୍ଟୋ ଲଞ୍ଚ କରିଥିଲା। ସେଥିରେ କହିଥିଲା ଯେ ଆମେ ସମ୍ବଲପୁରୀ ହୋ ଭାଷା ବା କୋଶଲି ଭାଷାକେ ଭାଷାର ମାନ୍ୟତା ଦେମୁ। ହେଲେ ଭାଷା, ସାହିତ୍ୟ, ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହୁଛନ୍ ଯେ ଆମର୍ ହାତେ ନାଇଁ ନା, ଆମେ କେନ୍ତା କରି ସେଟା ଉଠେଇ ପାରମୁ, ଆମେ କେନ୍ତା କରିଦେମୁ? ତମେ ନାଇଁ ଦେବ ବୋଇଲେ ତମେ କେ ମନ୍ତ୍ରୀ ହୋ? ଆସ୍ବ ଆମର୍ ପଶ୍ଚିମ ଓଡ଼ିଶାକେ ଭୋଟ ମାଗି, ଆସ୍ବ ସେ କଥା କହି। ତମର୍ ମନରେ ବି କାଣା ବୁଦ୍ଧି ଅଛି କହି ନାଇଁ ପାରେ। ତମେ ମାନେ ସେଟା କାଏଁ ଯେ ମ୍ୟାନିଫେଷ୍ଟୋ ଲଞ୍ଚ କରସ? ଯଦି କରି ନାଇଁ ପାର ବେଲେ କାଏଁ ଯେ ମ୍ୟାନିଫେଷ୍ଟୋ ଲଞ୍ଚ କରସ? କାଏଁ ଯେ ଲୋକକେ ଠକସ? ଇଥର ବି ଠକବ କେଁ? ତ ଇଟା ହଉଛେ ଭାଇ, ତ ମୁଇଁ ଆମର୍ ପଶ୍ଚିମ ଓଡ଼ିଶାର ଲୋକ୍, ନୂଆପଡ଼ାର ଲୋକକେ କହେବି, ଯଦି ତମକେ କେନ୍ସି ନେତା ମନ୍ତ୍ରୀ ଠିକ୍ ନାଇଁ ଲାଗବାର୍ ଭୋଟ ଦେବା କାଜେ, ବେଲେ ଗୁଟେ ହିଁ ଚିହ୍ନା ଅଛେ, ସେଟା ହଉଛେ ନୋଟା। ଯଦି ତମେ ଜାନି ନାଇଁ ପାରବାର୍ ଇ ନେତା ସେ ଭଲ୍ କି ସେ ନେତା ସେ ଭଲ୍ କି ସେ ମନ୍ତ୍ରୀ ସେ ଭଲ୍, ତିନ୍ ତିନ୍ଟା ଚାର୍ ଚାର୍ଟା ଯେତେ ବି ଉଠିଛନ୍, କାହାକିକେ ଯଦି ଭଲ୍ ନାଇଁ ଲାଗବାର୍ ବେଲେ ନୋଟା ବୋଲି କରି ଗୁଟେ ଥିସି, ସେ ନୋଟାରେ ଭୋଟ ଦେଇ ପାରବେ। ମୁଇଁ ନାଇଁ କହେବାର୍ ଯେ ତମେ ଇଟାକେ ଦିଅ, ସେଟାକେ ଦିଅ, ଇତାର ମୁଇଁ ସପୋର୍ଟରେ କହେବି। କାଏଁ ଯେ କି ୟାର୍ ଆମର୍ ଅଞ୍ଚଳକେ ଅବହେଳା କରାଯାଉଛେ, ଆମର୍ ଅଞ୍ଚଳକେ ଅନଦେଖା କରାଯାଉଛେ। ତ ଆପଣମାନେ ନୋଟା ବୋଲି କରି ଗୁଟେ ଅଛେ, ସେଥିରେ ଦବେଇ କରି ଆପଣ ସାବିତ କରିପାରବେ ଯେ ଆମର୍ ଅଞ୍ଚଳରେ ଅନଦେଖା ହେଇଛେ ବା ଇଥିର୍ କାରଣ ଯୋଗୁଁ ଆମକେ ନୋଟା ଇ ଜାଗାରେ ମିଲଲା ବୋଲି କରି ଜାନିପାରବେ। ଇଟା ହିଁ କହେବାକେ ଚାହୁଁଛେ। ତ ଆମର୍ ନୂଆପଡ଼ା, ମାରାଗୁଡ଼ା, ଯେନ୍ଟା କି କୋଶଲ ଅଞ୍ଚଳର ଲୋକମାନେ ଏତେ ଚୁପ୍, ଏତେ ସାଧାରଣ ସିମ୍ପଲ୍ ଲୋକ୍ ହେ କି ବିକ୍ରି ହେଇଯାଇଛନ୍, ମୁଇଁ କହି ନାଇଁ ପାରେ। ଏତେ ଲୋକ୍ ଥାଇକରି, ଏତେ ଇନଷ୍ଟାଗ୍ରାମର, ଏତେ ଇନଫ୍ଲୁଏନ୍ସର, ଏତେ ରାଜା ମହାରାଜାଙ୍କର ପାଖେ ବଲ୍ ଥିକରି ସେଟାକେ କରି ନାଇଁ ପାରବାର୍ ଉଜାଗର, ଜନେଇ ନାଇଁ ପାରବାର୍, ଜନାଲେ ବି ଚୁପ୍, ଆଉ ନେତା ମନ୍ତ୍ରୀମାନେ ବି ଚୁପ୍। ଖାଲି ମୁଇଁ କହେବି ଯେ ଆମର୍ ଦୁଇ ତିନିଟା ନେତା ମନ୍ତ୍ରୀ ଯେନ୍ମାନେ କି ନିର୍ବାଚନ ଉଠିଛନ୍, ସେମାନେ କେବେ ଆବାଜ ଉଠାଲେ ନା କେଁ। ପହେଲା ତ କହେବି ଯେ ପ୍ରୟାଗ ଯୋଶୀଙ୍କର ଜନ୍ମଭୂମିରେ ଜଣେ ଏମଏଲଏ ଜନ୍ମଗ୍ରହଣ କରିଛନ୍, ଆଉ ସେ ଆଗରୁ ବି ଇ ଅଞ୍ଚଳରେ ଲୋକଙ୍କର ସେବା କରି ଆସିଛନ୍। ଅଧିରାଜ ମୋହନ ପାଣିଗ୍ରାହୀ କେବେ ଉଠାଲ ନା ଏ କଥା, ବିଜେଡି ବିଧାୟକ। ଆଉ ଗୁଟେ କଥା କହେବି ଯେ ଇ ଅଞ୍ଚଳର ରାଜେନ୍ଦ୍ର ଢୋଲକିଆ ଥିଲେ, ସେ ବି କେବେ ବି କଥା ନାଇଁ ପକାହିର୍, କେବେ ବି ଇଥିର୍ ବାବଦରେ ନାଇଁ କହିର୍। ସ୍ୱର୍ଗତ ରାଜୁ ଢୋଲକିଆ, ତାଙ୍କର ପୁଅ କହେବା ବୋଲିକରି ତମେ ଭାବୁଛ କେଁ? ଘାସିରାମ ମାଝୀ କହେ ବୋଲିକରି ଭାବୁଛ କେଁ? ତାଙ୍କର ଇହାଦେ ସ୍ନେହାଙ୍ଗିନୀ ଛୁରିଆ କହେ ବୋଲିକରି ଭାବୁଛନ୍ କେଁ? ତ ମତେ ନାଇଁ ଲାଗବାର୍ ଯେ ଯେନ୍ମାନେ କହୁଥିଲେ ସେମାନେ ଚୁପ୍ ବେଲେ ଇମାନେ କହେ ବୋଲିକରି ମତେ ବିଶ୍ୱାସ ନାଇଁ ଲାଗବାର୍। ତ ଏତ୍କି ହିଁ କହେବି ଯେ ଚାଲାକ୍ ହୁଅ, ବୁଝ, ଭକୁଆ ନି ହୁଅ, ଭୋଟ ଦିଅ। ଆଉ ଭୋଟ ସମୟରେ ତମକେ ଯେନ୍ ଅଫରଟା ଆସିଛେ, ସେ ଅଫରଟା ତମେ ସ୍ୱୀକାର କର। ହେଲେ ଭୁଲ ପ୍ରଚାର ପ୍ରସାର ତମେ କାହାକିର୍ ନାଇଁ କର। ତମକେ ଯଦି ସେମାନେ କିଛି ଦଉଛନ୍ ବେଲେ ସ୍ୱୀକାର କର, ତାର୍ ମାନେ ନାଇଁ ଯେ ତମେ ଭୁଲ ପ୍ରଚାର ପ୍ରସାର କରବାର୍ ଲାଗି ବଢ଼େ ଚଢ଼େ କରି ଅମକକେ ଢମକ, ଅମକାକେ ଢମକା, ସମକାକେ ଇଟା, ଫଲନାକେ ସେଟା, ଇଟା ନାଇଁ କର। ତ ଇଟା ହିଁ କହେବାକେ ଥିଲା। ତ ଆପଣମାନଙ୍କର ମତାମତ କାଣା? ଯଦି କିଛି ଭୁଲ କହିଛେଁ ବେଲେ ଆପଣମାନେ ମତେ ଜଣାବେ। ସେ ଭିଡିଓଟାକେ ମୁଇଁ ଟ୍ରିମ୍ କରି କରି ଫେର୍ ଥରେ ମୁଇଁ ଅପଲୋଡ୍ କରବି। ଆଉ ଯଦି ଠିକ୍ କହିଛେଁ ବେଲେ ସମର୍ଥନ କରି କରି ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଯାର୍ ଦ୍ୱାରା କି ସମସ୍ତଙ୍କର ପାଖକେ ଆସିପାରବା। ତ ଇଟା ତ ଥିଲା ମୁଇଁ ଯେନ୍ ଥିଙ୍କିଂ ପାୱାର ବା ଯେନ୍ଟା କି ଭାବି କରି ବା ଯେନ୍ କଥାଟା ଥିଲା ସେଟାକେ ଦେଖି କରି କହିଛେଁ। ମୁଇଁ ଆପଣମାନେ ଗ୍ରାଉଣ୍ଡ ରିପୋର୍ଟ କରି କରି ବହୁତ ଜଲ୍ଦି ଦେଖାବି ଆଉ ଆପଣମାନେ ଜାନିପାରବେ। ଆଉ କୋଶଲ ରାଜ୍ କେନ୍ତା କରି ହେବା ବୋଲି କରି ମୁଇଁ ଲାଷ୍ଟ ଭିଡିଓରେ ବି କହିଥିଲି, ହେଲେ ଇହାଦେ ପତେ ସେ ଭିଡିଓଟା ନାଇଁ ବନାବାରତା। ସେ ଭିଡିଓ ଉପରେ ମୁଇଁ ଆପଣମାନକେ ଟିପ୍ପଣୀ ଦେବି ଯେ କେନ୍ତା କରି ହେବା ଆଉ କେନ୍ତା କଲେ ହେବା, ଆଉ ତାକେ ଡିଷ୍ଟର୍ବ କେନ୍ ମାନେ କରୁଛନ୍ ସେ କଥାଟା ବି ମୁଇଁ ଆପଣମାନକେ ଜଣେଇଦେବି। ତ ଆଏଜର୍ ଲାଗି ଏତ୍କି, ଜୁହାର।